ଆମର୍ ମାଟିର୍ ଭିନ୍ ଭିନ୍ ଗାଁକେ ଯଦି ଯିମା ବଏଲେ, ଭିନ୍ ଭିନ୍ ଗାଁ ଥି ଭିନ୍ ଭିନ୍ ଦେବାଦେବୀ କାହିଁ କେତେ ପୁରସାନୁ ପୂଜା ପାଇ ଆସୁଛନ୍। ଗୁଟେ ଗାଁର୍ ସୁଖ୍ ଦୁଃଖ୍ ଥି ସାହା ହେଇ ଆସୁଛନ୍। ହଁ, ଆମର୍ ମନେ ଗୁଟେ କଥା ଥିସି ସବୁବେଲେ, ଯଦି ଝନେକର୍ ଭଲ୍ ହଉଛେ ବଏଲେ ସେଟା ଗାଁର୍ ଦେ ଦେବତାର୍ ଲାଗି ଏକା, ତାର୍ ଆଶୀର୍ବାଦର ଲାଗି ଭଲ୍ ହଉଛେ ବୋଲି ଆମେ ଭାବସୁଁ, ଲୋକ୍ ବିଶ୍ୱାସଟେ ଅଛେ। ଯଦି ଝନେକର୍ ଖରାପ୍ ଘଟୁଛେ, ଖରାପ୍ ହଉଛେ ବଏଲେ ଆମେ ଦେ ଦେବତାକେ ମାନି ନାଇଁ ପାରଲୁଁ ବୋଲିକରି କି କିଛି ମାନଲା ବେଲେ ଦୋଷ୍ ହେଇଗଲା କେଁ ବୋଲିକରି ଭାବସୁଁ, ଇ ଲୋକ୍ ବିଶ୍ୱାସ ଅଛେ। ହଁ ଦର୍ଶକ ବନ୍ଧୁ, ଏନ୍ତା କେତେନି କେତେ ଲୋକ୍ ବିଶ୍ୱାସ ଆମର୍ ମାଏଟ୍ ଥି ପୁରିଛେ। ଦର୍ଶକ ବନ୍ଧୁ, ଇ ଭାଗ୍ ଥି ମାଟିର୍ କଲା କୁଟୁମ୍ ଆପଣମାନଙ୍କୁ ଭେଟାବାର୍ ଲାଗି ଯାଉଛେ ହେନ୍ତା ଆମର୍ ମାଟିର୍ ଭିନ୍ ଭିନ୍ ଠାନେ ପୂଜା ପାଉଥିବାର ଡଙ୍ଗର ବୁଢ଼ା ପାର୍ ଆପଣମାନେ ଦେଖବେ ଆଉ ଜାନବେ। ଜୁହାର, ମୁଇଁ ଆପଣମାନଙ୍କର ରଜତ କୁମାର ପାଣିଗ୍ରାହୀ। ଆସୁନ୍, ଇ ଭାଗ୍ ଥି ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ।